ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଇଟା ମୁଇଁ ଦେଖୁନ୍ ବାହାରିନି ସକାଲ ସକାଲ, ମୁହଁ କାନ୍ ଟିକେ ଧୁଇଦେନି ଆଉ ପତର୍ ତୁଲି ଯାଉଛେଁ। କାଁ ଯେ ଆଜି ହଉଛେ ସାବିତ୍ରୀ ବ୍ରତ, ସେଥିର୍ ଲାଗି ପତର୍ ତୁଲି ଯାଉଛେଁ। ଆସିନି। ଇଟା ଦେଖୁନ୍, ମୁଇଁ ଇଟା କିନି ପଲସା ପତର୍ ତୁଲି ଯାଇଛେଁ। ଆଉ ବେଗ୍ ଗୁଟେ କେଟା ଧରିଛେଁ ଦେଖୁନ୍, ବେଗ୍‌ରେ ପୁରା ଭରି ଠେସି ଠେସି ଭରମି। ତ ଦେଖୁନ୍ ପତର୍ କେନ୍ତାଟା ମିଲୁଛେ। ତ ଇଟା ଆମର୍ ଛୁଟିଆ ଜଙ୍ଗଲ ଗୁଟେ ଅଛେ, ହେଥିର୍ ଲାଗି ଯାଇଛୁଁ। ଏତେ ଭଲଟା ନାଇଁ ନା, ପାରେ ଦୁଇ ପାରେ ନିର୍ ହଲେଇ ଦେବାର୍ ପଡ଼ବା। ଉଆ ପାରେ ଟେକର୍ ଥିଲା, ଚାବି ଦେଲା ମୋକେ। ତ ଇଟା ମୁଇଁ ପହେଲା ବଏନି କନି ଦେଖୁନ୍, ଏଡ଼େ ପତର୍ ଗୁଟେ, ସେ ପତର୍ ହେଲେ ଛିଡ଼ୁଛେ କେଁ? ଇ ଗଛେ ଦେଖୁନ୍ କେନ୍ତା କଅଁଲି କଅଁଲିଟା ମାନେ ଅଛେ, ସୁନ୍ଦର୍ ସୁନ୍ଦର୍‌ଟା। ତ ଇନର୍‌ଟା ବି ମୁଇଁ ତୁଲି ଦେସି। ଆରୁ ଇ ପତର୍ ପତର୍ ତୁଲି ସାରଲେ ମୁଇଁ ଇଆଡ଼ୁ ଏଖା ଯିମି ବସ୍ ଷ୍ଟାଣ୍ଡରେ ଅଟକି କରି ସାମାନ ଘିନି କରି। ତ ଇଟା ମୁଇଁ ପହଞ୍ଚି ଗନି ଦେଖୁନ୍ ଫଲମୂଲ ଦୁକାନକେ। ତ ଇନୁ ସବୁ କିଣା କୁଣି କରମି ଆଉ ଫଲମୂଲ କିଣି କରି ମୁଇଁ ଘରକେ ଯିମି। ତ ଯାଣା ଯାଣା ଦରକାର କିଣୁଛେଁ। ଇଟା ଦେଖୁନ୍ ନଡ଼ିଆ ଫଡ଼ିଆ ସବୁ ଅଛେ। ତ ଇଟା ମୁଇଁ ବାଛା ବୁଛି କରି କରି ଆକ୍ଚୁଆଲି ଅଲରେଡ଼ି ରଖିଦେଇ ସାରନି ନା। ଆଉ ଇଟା ବେଗ୍‌ରେ ଦେଖୁନ୍ ପତର୍ ବି ଅଛି, ତାର୍ ସଙ୍ଗେ ସଙ୍ଗେ ଇଟା ସାମାନ ପତର୍ ସବୁ ରେଡ଼ି କନି, ତରବୁଜ ଗୁଟେ ଉଲେଇଛେଁ। ଆଉ ଏବେକା ଯିମି ମୁଇଁ ଘରକେ, ଆଉ ଆର୍ ଗୁଟେ କାମ୍ ଅଛେ ତାର୍। ଆଜ୍ ସକାଲୁ ଉଠନି ବେଲେ ବହୁତ କାମ୍ ଅଛେ, ଆର୍ ହେନ୍ତା ବି ଆଜ୍ ସାବିତ୍ରୀ ବ୍ରତ ଯେ ତାର୍ ଟିକେ ଇଆଡ଼େ ସିଆଡ଼େ ହେବାର୍ ପଡ଼ବା। ଇଟା ଆମ ଗାଁର୍ ବସ୍ ଷ୍ଟାଣ୍ଡ ପାଖେ କିନି ଡେଲି ମାର୍କେଟ ଅଛେ, ଆଉ ବହୁତ ଭିଡ଼୍ ହେଇଛେ ଆଜି ସାବିତ୍ରୀ ବ୍ରତ ଲାଗି। ଆମର୍ ଗାଁ ନ କିନି ଭଲ୍ ରେଟ୍‌ରେ ମିଲୁଛେ, ଦୁଇ ପଇସା କମ୍‌ରେ। ଯେନ୍ ବି ଆସୁନ୍, ଭଲ୍ କରି ଭଲ୍ ଜିନିଷ୍ ପାଇବେ। ତାପରେ ମୁଇଁ ଇଟା ଘରେ ସାମାନ ସୁମାନ ରଖିଦେଇ ସାରଲା ପରେ ଇଟା କିନି ଦୁକାନ ଲାଗି ସାମାନ କିଣି ଆନି, ଆମ ପାନ୍ ଦୁକାନ ଲାଗି। ତ ଇଟା ଦେଖୁନ୍, ଗୁଟକା ମାନେ ସାମାନ ମାନେ ସବୁ କିଣିଛେଁ, ଆଉ ଇଟା ଆର୍ କାଣା କାଣା ଦରକାର ସବୁ କହୁଛେଁ, ତ ବାହାର କରିଦଉଛନ୍ ଗୁଟେ ଗୁଟେ କରି। ତ ଇଟା ଟକାଟକ୍ ଚିପ୍ସ ଇଟା ମାନେ ସବୁ ବାହାର କରାହେଇଛେ ମୋରଟା। ଆଉ ଘରକେ ପହଞ୍ଚିଲା ପରେ ଦେଖୁନ୍ କାଣା କରୁଛେଁ ଯେ ଦେଖୁନ୍, ମୋର୍ କେତେ କାମ୍ ଆଉ କେନ୍ତା କାମ୍ କରବାକେ ପଡୁଛେ। ଖଲି ଦନା ବି ଟିପି ଦେବାର୍ ପଡୁଛେ। ତ ଖଲି ତ ନାଇଁ, ଦନା ଟିପି ଦଉଛେଁ ମୁଇଁ ଇଟା ଦେଖୁନ୍। ଆର୍ ସେଟା ବି ଫାଷ୍ଟ, କେବେ ନାଇଁ ଜାନବା, ତଥାପି ଟ୍ରାଏଲ୍ କରୁଛେଁ ଯେନ୍ତା ବି ହଉ ବୋଲିକରି। ଆଉ ମୁଇଁ ଦନା ଟିପି ଜାନୁଛେଁ କି ନାଇଁ ଯେ କିନି କମେଣ୍ଟ କରୁନ୍ ଆର୍ କହୁନ୍ କେନ୍ତା ବନାସନ୍ ଯେ। ମୁଇଁ ତ ଇଟା ଫାଷ୍ଟ ବନଉଛେଁ ବୋଲୁନ୍ ତ। ମୋର୍ ମା ଏକା କହିଦେସି ଯେ ମୋର୍ ମା ଆଜି ନାଇଁ କେନ୍‌କେ ଯାଇଛେ କିନି, ଲେଟ୍ ହେବା ବୋଲିକରି ମୁଇଁ ଟିପି ଦେସି ବୋଲୁଛେଁ, ହେଥିର୍ ଲାଗି। ତ ଇଟା ଟିପୁଛେଁ ଯୁଡ଼େ ଯୁଡ଼େ ଧରିକରି କିନି। ଆଉ ଇଟା ଦେଖ, ସାମାନ ପତର୍ ମାନେ ସବୁ ରଖିଛନ୍ ବବି। କାଏଁ ଯେ ଆମେ ଆଡ଼ଜଷ୍ଟ କରିଛୁଁ, ଜାଗା ନିନ ଯେ। ଏକତ ଆଚରିଲେ ଯେ ସତୀ, ହୋଇଲେ ଶତ ପୁତ୍ରବତୀ, ଲଭିଲେ ଅଷ୍ଟ ଐଶ୍ୱର୍ଯ୍ୟ। ତୁମରି ଲକ୍ଷ୍ମୀ ନାରାୟଣ, ହୁଳ ହୁଳି ଦେବେ ଜାଣ। ଚିତ୍ତ ନିବେଶି ବିଶ୍ୱପାଦ, ଅଲେଖ କହେ ଗୀତ ଛାନ୍ଦ। ଭିତରେ ଇଟା ପୂଜା ପାଠ ସବ୍ ସରା ଲାଗି କିନି ବାହାରକେ ଆସଲେ। ଆଉ ଇ ପାଖେ ଇଟା ଦେଖୁନ୍ କାଣା କାଣା କରୁଛନ୍, ଇଟା ଗୁରସ୍ ମାନେ ରୁକୁଛନ୍। ସୂର୍ଯ୍ୟ ମହାପ୍ରଭୁକେ ଇଟା ପେନ୍ ରୁକୁଛନ୍ ଦେଖୁନ୍, ଆଉ ଗୁରସ୍, ଅଲୁଆ ଚଉଲ୍ ଆଉ ଧୂପ୍ କାଣା କାଣା ଦେଉଛନ୍ ଇଟା। ଆଉ ତାପରେ କିନି ଇଟା ସମସ୍ତେ ମିଶିକରି ଇଟା କିନି ପରିକ୍ରମା କରୁଛନ୍ ତ ଗୋଲ୍ ଗୋଲ୍ କରି। ଆଉ ଇଟା ସବୁ ଆମର୍ ପଡ଼ାର୍ ସାଇଡ୍‌ର ଏକା ସମସ୍ତେ ଅଛନ୍, ଜଗନ୍ନାଥ ମନ୍ଦିର୍ ପଡ଼ାର। ଆଉ ଆମର୍ ଗାଁରେ ପାଞ୍ଚ ଛଅ ଜାଗା ହେସି ଇଟା, ଇମାନେ ଇ ପାଖେ କରସନ୍, ମନ୍ଦିର୍ ପାଖେ, ଜଗନ୍ନାଥ ମନ୍ଦିର୍ ପାଖେ। ଆଉ ଇଟା ଆସି ସାରଲେ ପୂଜା ପୂଜି କରି କରି, ଆଉ ଏବେକା ଇଟା ମତେ ଦେଖୁନ୍ ବନ୍ଦାପନା କରୁଛନ୍। ତ ଇଟା ପହେଲା ତାକର୍ ସାହାଯ୍ୟ ସଂଘାର ସବୁ ଇଟା କରୁଛନ୍, ଯାଣା ଯାଣା ପୂଜାରେ ଲାଗ୍ସି ତ ସବୁ ଇଟା ଖଞ୍ଜା ବିଞ୍ଜି କରୁଛନ୍। ତାପରେ କିନି ଇଟା ପହେଲା ମତେ କିନି ଫୁଲ୍‌ଟେ ପିନ୍ଧେଇ ଦେଲେ। ଆମର୍ ସାଇଡ୍ ନ ତ ଏନ୍ତା କରି ଏଖା ପୂଜା ପାଠ ମାନେ ସବୁ ହେସି। ତମର୍ ଆଡ଼େ ମାନେ କେନ୍ତା କେନ୍ତା ହେସି, କେନ୍ କେନ୍ ଆଡ଼େ ଯେ, ସମସ୍ତେ କିନି ମତେ କମେଣ୍ଟ କରବେ ଆରୁ ଜନାବେ। ତ ଆମେ ଯେତ୍‌କି ଜାନିଛୁଁ ହେତ୍‌କି ଏଖା କରସନ୍ ଆମର୍ ଘରେ। ତ ଇଟା ଦେଖୁନ୍, ଥାଲି ଗୁଟେ ଏତ୍‌କି ବଡ଼ଟା କଲେ ଯେ କିନି ମୋର୍ ଗୋଡ଼୍ ନି ଦିସ୍‌ବା, ଦେଖୁନ୍ ବୁଡ଼ି ଯାଇଛେ। ବହୁତ୍ ଛୋଟ୍ ଛୋଟ୍ ଥାଲି, ଇଥିର୍ ଲାଗି କିନି ବଏଲେ ଆମେ ସାମାନ ପତର୍ ସବୁ ଇଆଡ଼େ ସିଆଡ଼େ ରଖିଦେଇଛୁଁ, ତ ସେମାନେ ବି ନୁରି ନୁରା ଦେଖିଲେ ବଡ଼୍ ଥାଲି ନି ପାଏଲାଗେ କିନି ଛୋଟ୍ ଥାଲିରେ ଏକା ଇଟା ଆଡ଼ଜଷ୍ଟ କରି ଦେଇକରି କିନି ଇଟା ପୂଜା ପାଠ ଚଲଉଛନ୍ ଆଉ ଇଟା କରୁଛନ୍ ହେ। ଆରେ ବିଚରି ହେଲେ କାଁ କରବେ, ତା ସେମନକେ ବି ଭୋକ୍ ଯେନ୍ତା ଲାଗଲା ନା ଭାଇ, ଲାଗୁଛେ ତ। ଛୋଟ୍ ଛୋଟି ଗଲେ ନା, ଆଉ କେନ୍ତାରେ ପୂଜା ସରତା ବେଲେ ଫଲମୂଲ୍ ଦୁଇଟା ଖାଇତି ବୋଲୁଛନ୍ ଭାଇ ଲାଗୁଛେ। ଆଉ ହେଥିର୍ ଲାଗି ଇଟା ହରବର ହେଇଯାଉଛନ୍। ତ ଚାଲ, ଚଲବା ବେନି ଆଶୀର୍ବାଦଟେ ଇଟା ଦେଇଦେନି ଭଲ୍ କରି। ଆଉ କିନି ଇଟା ବ୍ରତ ଟିକେ ଚୁଡ଼ି ଆଉ ବ୍ରତ କରି ପିନ୍ଧେଇ ଦେମି ଏବେକା। ଆଉ ଇଟା ପିନ୍ଧି ପୁନ୍ଧା ସାରଲେ କିନି ସରିଯିବା ହେତ୍‌କେ, ଖାଇ ଖୁଆ ପାରବେ ସେମାନେ ଫେର୍। ତ ପହେଲା ଇଟା ଚୁଡ଼ି ପିନ୍ଧେଇ ଦଉଛେଁ ଡେବ୍ରି ହାତେ। ଏବେକା ଡେବ୍ରି ହାତ୍ ପିନ୍ଧେଇ ସାରଲା ପରେ କିନି ଏବେ ଭୁଜନି ହାତେ ଇଟା ପିନ୍ଧଉଛେଁ ଦେଖୁନ୍। ଏବେ ଦୁଇ ହାତେ କିନି ପିନ୍ଧେଇ ସାରନି ଦେଖୁନ୍, ଆର୍ ପିନ୍ଧେଇ ସାରଲା ପରେ କେନ୍ତା ହନ୍ଦଲେ ହୁନ୍ଦଲା ହଉଛନ୍, କାଣାଟେ ପାଚରେନି ବୋଲିକି। ତାପରେ ସୋର୍ କଲେ ଆଉ ଇ ସାର୍ଟଟା ମତେ ଆନି ଦେଇଥିଲେ, ତ ସାର୍ଟଟା ଇଟା ଉଲେଇ ଦଉଛନ୍ ଦେଖୁନ୍। ତାପରେ ବ୍ରତ ଟିକେ ବାନ୍ଧି ଦିଅ ବେଲା ଇଟା ବ୍ରତ ଟିକେ ବାନ୍ଧିଦେନି, ତାପରେ ଫଟୋ ଫୁଟା ହେନୁ। ଆଜିର୍ ଭିଡିଓଟା କେନ୍ତା ଲାଗଲା ଆପଣମାନକେ ଲାଇକ୍, ସେୟାର, କମେଣ୍ଟ ଓ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ରହୁଛୁଁ, ନମସ୍କାର।